ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଗବାନଙ୍କର୍ ଦୟାରୁ ଆପଣମାନେ ଭଲ୍ ଥିବେ ବୋଲି। ଆମେମାନେ ଭଲ୍ ଅଛୁଁ, ଠିକ୍ ଅଛୁଁ। ଆଉ ଆଜି ତାରିଖ ହଉଛେ 6 ତାରିଖ, ମଙ୍ଗଳବାର ଏ ଆଜି। ବାକି ଇଟା ଆମେ ଭିଡ଼ିଓ ଦେଖୁଛୁଁ ଆମେ, ଇଟା ସଣ୍ଡେ ଦିନର୍ ଭିଡ଼ିଓ ଏ, ବେଲେ 4 ତାରିଖର ଭିଡ଼ିଓ। ବେଲେ ସଣ୍ଡେ ଦିନ ସନ୍ଧ୍ୟାକେ ମୋର୍ ମାଉସୀ ଆଉ ମୋର୍ ଭାଇ ଆସିଥିଲେ, ମାଉସୀର ପୁଅ। ତ ହେଟା ସେୟାର କରୁଛେଁ ମୁଇଁ ଆପଣମାନଙ୍କର୍ ସାଙ୍ଗେ। ଆଉ ଇଟା ମୋର୍ ମାଉସୀର ପୁଅ, ମୋର୍ ଭାଇ ଏ, ଆଉ ଇଟା ମୋର୍ ମାଉସୀ। ବେଲେ ମୋର୍ ମାଉସୀ ଆର୍ ମୋର୍ ଭାଇ ଆଇଲେ ବେଲେ ମୁଇଁ ମୋର୍ ମା'କେ ବି ଡାକିଦେନି, ତମେ ବି ଆସ ବୋଲି। ବେଲେ ଇଟା ମୋର୍ ମା ବି ଏଇଛନ୍। ଆଉ ସନ୍ଧ୍ୟାରେ ଇଟା ଆମେ ସବୁ ବସିକରି ମୁନଗା ଶାଗ୍ ବାଛୁଥିନୁ। ବହୁତଟେ ମୁନଗା ଶାଗ୍ ଥିଲା। ବେଲେ ମୋର୍ ମା ବୋଇଲେ, ମୁନଗା ଶାଗ୍ ଟିକେ ଅଛେ ବେଲେ ଆନ୍ ବାଛିଦେମା ବୋଇଲେ ମୋର୍ ମାଉସୀ ଆର୍ ମୋର୍ ମା। ତ ହେଟା ବାଛୁଛୁଁ ବସିକରି। ଆଉ ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର କରିଦେସି ବୋଇଲି, ଆପଣମାନେ ମୋର୍ ମାଉସୀକେ ନି ଚିହ୍ନିଥିବେ ବୋଲିକରି। ତ ଇଟା ମୁନଗା ଶାଗ୍ ବାଛୁଛୁଁ ଆମେ, ଆର୍ କଥା କୁଥି ହଉଛୁ ସମସ୍ତେ। ଆପଣମାନେ ଭିଡ଼ିଓ ଏନ୍ଜୟ କରୁନ୍, ବହୁତ ଭଲ୍ ଲାଗ୍ବା ଇ ଭିଡ଼ିଓ। ଇ ଭିଡ଼ିଓର ଏଣ୍ଡ ଆଡ଼େ ମୁଇଁ ମସଲା ବରାର ରେସିପି ଦେଇଛେଁ, ବହୁତ ବଢ଼ିଆ ଲାଗ୍ସି। ମୋର୍ ମା ବନାସନ୍, ବହୁତ ଭଲ୍ ଲାଗ୍ସି ମୋର୍ ମାର୍ ହାତର୍ ମସଲା ବରା। ତ ଆପଣମାନେ ଭିଡ଼ିଓ ଏନ୍ଜୟ କରୁନ୍, ବହୁତ ଭଲ୍ ଲାଗ୍ବା ଆପଣମାନଙ୍କୁ ଭିଡ଼ିଓ ବୋଲି ମୁଇଁ ଆଶା କରୁଛେଁ। Hello, good evening. ମୁଇଁ ଇଟା ଦୀପ୍ତି ନାନୀ ଘରକେ ଆସିଛେଁ। ଆଉ ଆଜି ସନ୍ଧ୍ୟାରେ ଆମେ ପହଞ୍ଚିଲୁ ମୋର୍ ମା ଆଉ ମୁଇଁ କରି। ଆଉ ସନ୍ଧ୍ୟାରେ ମୁଇଁ ଚିକେନ୍ ଖାଇଲି, ସମୋସା ଖାଇଲି, ଆଉ ଜିଲାପି ଖାଇଲି, ଆଉ କାଣା ଖାଇଲି, ଆରସା ପିଠା ଖାଇଲି, ଆଉ ବହୁତ ବଢ଼ିଆ ଲାଗଲା। ଆଉ ନାନୀର ଚ୍ୟାନେଲ୍‌କେ ଟିକେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ। ଆଜି ଏଇଟା ମୋର୍ ନାନୀର୍ ଝିଅ ଦୀପ୍ତି ଘରକେ ଆମେ ସନ୍ଧ୍ୟାରେ ପହଞ୍ଚିଲୁ। ସେ ବହୁତ ଖୁସି ହେଲା, ସେ ବହୁତ ଦିନ ଅପେକ୍ଷା କରିଥାଏ। ମତେ ଦିନକ ଚାରି ଥର, ପାଞ୍ଚ ଥର ଫୋନ୍ କରିଛେ, "ଆସ ମାଉସୀ, ଆସ ମାଉସୀ" ବୋଇଲା। ଆଉ ମୁଇଁ ଆସ୍ଲି, ମତେ ବହୁତ ଭଲ୍ ଲାଗଲା, ବହୁତ କଥାବାର୍ତ୍ତା ହେନୁ, ବହୁତ ଦିନ କଥାବାର୍ତ୍ତା ହେନୁ। ଆର୍ ଇଟା ତାର୍ ମୁନଗା ଶାଗ୍ ରହିଯାଇଥିଲା, ଆନ୍ ବାଛି ଦମୁ ବୋଇଲୁ। ମୋର୍ ନାନୀକେ ବି ମୋର୍ ଭେଟବାର୍ ଥିଲା ତ, ମୋର୍ ନାନୀ ବି ମୋର୍ ଆସିଛେ ବୋଲି ଯେନ୍ତା ଜାନଲା, ସାଙ୍ଗେ ସାଙ୍ଗେ ପଲେଇ ଆସ୍ଲା। ଆଉ ଆମେ ଇଟା ଦୁଇ ନାନୀ ବହେନ୍ ବହୁତ କଥା ହେସୁଁ ସବୁଦିନେ। ଆର୍ ମୋର୍ ନିଜର୍ ଭଉଣୀ ନୁ ଗଲା ମୋର୍ ନାନୀ ମତେ ବହୁତ ବହୁତ ଭଲ୍ ପାଏସି, ମୁଇଁ ବି ତାକେ ବହୁତ ଭଲ୍ ପାଏସି। ଆର୍ ମୋର୍ ନାନୀର୍ ଝିଅମାନେ ବି ମତେ ବହୁତ ଭଲ୍ ଲାଗ୍ସନ୍, ସେମାନେ ବି ମତେ ବହୁତ ସମ୍ମାନ ଦେସନ୍। ଆର୍ ତାର୍ ଘରକେ ଆସିଛେଁ ଯେ ମତେ ବହୁତ ଖୁସି ଲାଗୁଛେ। ଆଉ ଆମେ ମୁନଗା ଶାଗ୍ ବାଛୁଛୁଁ। ଆର୍ କୋରୋନା ଟାଇମ୍ ଏ, ସମସ୍ତେ ଘରେ ଘରେ ରହେବାର୍ କଥା, କିନ୍ତୁ ମୋର୍ ନାନୀର୍ ଝିଅ ଡାକଲା, ତାରପରେ ମୋର୍ ନାନୀ ଡାକଲା ଯେ ମତେ, ମୁଇଁ ଆଜି ପଲେଇ ଆସ୍ଲି। କୋରୋନା ଟିକା ବି ଆମେ ନେଇଛୁଁ। ତମତେ ସବୁବେଲେ ଡାକସି। ଆଉ ମୋର୍ ଭଉଣୀ ଆଇଛେ, ମୋର୍ ଆଣ୍ଟି ଆଇଛନ୍, ମା ଆସ ବୋଇଲା, ମୁଇଁ ବି ଆଇଛେଁ, ମତେ ବହୁତ ଖୁସି ଲାଗୁଛେ। ମୋର୍ ପୁଅ ଆଇଛେ, ମୋର୍ ଭଉଣୀ ଆଇଛେ, ଝିଅ ସାଙ୍ଗେ ଅଛେ, ବହୁତ ଖୁସି ଲାଗୁଛେ। ଆପଣମାନେ ବି ମୋର୍ ଝିଅ ଚ୍ୟାନେଲ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ବହୁତ ସପୋର୍ଟ କରୁନ୍। ହାଏ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଇଆଡ଼େ ମୁନଗା ଶାଗ୍। ମୁନଗା ଶାଗ୍ ବାଛିଛନ୍, ମୁଇଁ ଦେଖୁଛେଁ। ମୁନଗା ଶାଗ୍ ହେଲ୍ଥ ଲାଗି ବହୁତ ଭଲ୍ ଲାଗୁଛେ, ଆମର ହେଲ୍ଥ ଲାଗି ବହୁତ ଭଲ୍। ମୁନଗା ଶାଗର ଯେନ୍ଟାକି ଆର୍ ଗୁଟେ ସାହିତ୍ୟିକ ଭାଷା ହଉଛେ ସଜନା। ଶାଗ। ରୁଟି ବନଉଛୁଁ ଡିନରରେ। ତ ହେଟା ଆପଣମାନେ ଦେଖିଲେ, ମୋର୍ ମାଉସୀ ବେଲି ଦଉଛନ୍ ଆଉ ମୁଇଁ ଇଟା ସେକୁଛେଁ। ଆଉ କାଣା କାଣା ହେଇଛେ ଡିନରରେ ଦେଖମା ଟିକେ ଆମର୍। ମୁଇଁ ଆପଣମାନଙ୍କର୍ ସାଙ୍ଗେ ଡିନର ଆଉ ବନାଲି ସେୟାର ନି କରିନ ରେସିପି ମାନେ। ଇଟା ପନିର୍ ଏ, ପନିର୍ ତରକାରୀ ଏ। ଆଉ ଇଟା ଚିକେନ୍ ହେଇଥିଲା, ଚିକେନ୍‌ର ଝୋଳ ଗ୍ରେଭି ବାଲା। ଆଉ ଚିକେନ୍ ତ ବହୁତ ଥର ଆପଣମାନଙ୍କର୍ ସାଙ୍ଗେ ସେୟାର କଲିନ, ହେଥିର୍ ଲାଗି ନି ସେୟାର କରିନ। ଏଟା ରୁଟି ବନଉଛେଁ ମୁଇଁ। ତାପରେ ଆମର୍ କମ୍ପ୍ଲିଟ୍ ହେଇଯିବା ଡିନର, ତାପରେ ଆମେ ଖାନା ପିନା କରମୁ। ଆପଣମାନେ ଭିଡ଼ିଓ ଏନ୍ଜୟ କରୁନ୍। ଆଉ ଏଟା ରୁଟି ରୁଟା ବେଲି ସାଇଲେ ଆର୍ ମୋର୍ ମା ଆଉ ମୋର୍ ମାଉସୀ ମୁଗଫୁଲି ଉଚଲଉଥିଲେ ମୋର୍ ଲାଗି। ଉଚଲେ ଉଚଲା କରି ରଖିଦେଇଥିସନ୍। ଆପଣମାନେ ତ ଦେଖିଛନ୍, ଲେସୁନ୍, ପିଆଜ୍, ବାଦାମ ସବୁ। ତ ଏଇଟା ଉଚଲୁଥିଲେ ଦୁହି ଜଣ ବସିକରି। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଇହାଦେ ଆମେ ଡିନର କର୍ମା। ଆଉ ଇଟା ଆମେ ଖେଇ ସାରୁଥିଲୁ ନ, ମୁଇଁ ଭୁଲି ଯାଇଥିନି। ମୋର୍ ଭାଇ ସୋର୍ କଲା ଆର୍ ଫେର୍ ଆନ ଦିଦି, ତମେ ସୁଟ୍ କର୍ମା ବୋଲୁଥିଲ ବଏଲା, ହେଟା ସୁଟ୍ କରିଦେଇଛି ଟିକେ। ଆଉ ହେନ୍ତା ହେସି, କଥାବାର୍ତ୍ତା ଗପ ସପରେ ମଜି ଗଲେ ଭୁଲି ହେଇଯାଏସି। ଆଉ ଇଟା ସକାଲ ହେଇଗଲାନ, ତାର୍ ଅର୍ଥ ସୋମବାର ଦିନ ଏ, ସୋମବାର ଦିନ 5 ତାରିଖ। ଆପଣମାନଙ୍କୁ ଗୁଡ୍ ଇଭିନିଂ, ଗୁଡ୍ ମର୍ଣ୍ଣିଂ। ଆଉ ଇଟା ମୋର୍ ସକାଲୁ ସକାଲୁ ମୋର୍ ମା ଆଉ ମୋର୍ ମାଉସୀ ହେଟା ବିରି ବରା ଆଉ ମସଲା ବରା ବନାମା ବୋଲିକରି ସବୁ କଟାକୁଟି କରୁଛନ୍। ପିଆଜ୍, ଧନିଆ ପତର୍, ଅଦା ସବୁ ମୋର୍ ମାଉସୀ ହେଟା ଧୁଇ ଧୁଆ କରି ଦଉଛନ୍, ମୋର୍ ମା କାଟୁଛନ୍। ଆମର୍ ଧନିଆ ପତର୍ ଟିକେ ୟେଲୋ ହେଇଯାଇଥିଲାନ ଯେ ହେଟା ମୋର୍ ମାଉସୀ ବାଛି ଦଉଛନ୍। ମିସିଙ୍ଗା ପତର୍, ଧନିଆ ପତର୍, କଞ୍ଚା ମିର୍ଚା, ପିଆଜ୍, ଅଦା ପକେଇଥିନୁ। ଆଉ ଇଟା ସକାଲୁ ଗୁଡ୍ ମର୍ଣ୍ଣିଂ ବୋଲଛନ୍ ଆପଣମାନଙ୍କୁ ସମସ୍ତେ। ଦେଖୁନ୍, ଇଟା ବେଶୀ ପୁରା ସକାଲ ସକାଲ ଥିଲା ଆଉ ଜଲ୍ଦି ବନାନୁ ଆମେ, ମୋର୍ ମା ଘରେ ଖାଇକରି ଯିବାର ଥିଲା ଜଲ୍ଦି, ହେଥିର୍ ଲାଗି। ଇଟା ଟମାଟୋ ଖଟା ବନାମି, ଲାଇଟ୍ ନିନ, ହେଥିର୍ ଲାଗି, ନାହେଲେ ଚଟନି ବନେଇଥିତି। ବେଲେ ବେହେରା ଆଜ୍ଞା ଖଟା ବନେଇ ଦିଅ ବୋଇଲେ, ବେଲେ ଲେସୁନ୍, ମିସିଙ୍ଗା ପତର୍, ସୁରସୋ, ମିର୍ଚା ଦେଇକରି ଇଟା ଖଟା ବନଉଛେଁ। ମିଠା ଖଟା, ଚିନି ଟିକେ ପକାମା ଆମେ, ପୁରା ଖଟାଟା ନି ଖାଉଁ, ଟିକେ ମିଠା ପକାସୁଁ, ଭଲ୍ ଲାଗ୍ସି ଆମକୁ ଟିକେ। ଆମେ ହେନ୍ତା ଫ୍ଲେଭର୍ ଆମକୁ ପସନ୍ଦ, ମିଠା ଖଟା ଭଲ୍ ଲାଗ୍ସି। ଆଉ ମସଲା ବରା ବନାମା ବେଲେ ଇଟା ଆଲୁ, ଇଟା ତ ବିରି ପିଠଉ ଏ, ଆଉ ଇଟା ମସଲା, ଆଲୁର ମସଲା ବୋଲୁନ୍, ଯେନ୍ଟା ସିଙ୍ଗଡ଼ା ଆଉ ଆଲୁ ଚପରେ ଦେସନ୍, ହେ ଷ୍ଟଫିଂ ବାଲା ମସଲା, ହେନ୍ତା ଏକ୍ଜାକ୍ଟ ବନା ହେଇଛେ, ହେଥିର୍ ଲାଗି ମୁଇଁ ସେୟାର ନି କରିନ। ଆଉ ମୁଇଁ ଇଟା ଇନ ନି ବନେଇ, ମୋର୍ ମା ଆନିକରି ଆଇଛନ୍। ହେ ପିଠଉ ବି ମୋର୍ ମା ଗ୍ରାଇଣ୍ଡିଙ୍ଗ କରିକିରି ଆନିକରି ଆଇଛନ୍। ଆଉ ମସଲା ବି ଆମର୍ ଖଟା ଫୁଟୁଛେ ନ। ଆଉ ଇଟା ଦେଖୁନ୍, ମୋର୍ ମା ବିରି ବରା ଛାନୁଛନ୍। ବେହେରା ଆଜ୍ଞା ଆପଣମାନଙ୍କୁ ଗୁଡ୍ ମର୍ଣ୍ଣିଂ ବୋଲଛନ୍। ଇଟା ଗାଧି ପାଧି କରି ପୂଜା ପାଠ କରି ସାରଲେନ ଆମର୍ ବେହେରା ଆଜ୍ଞା। ବେହେରା ଆଜ୍ଞାକେ ତାପରେ ଦେମା ଛନା ପନା ସରଲେ। ଆଉ ଇଟା ମୋର୍ ମାଉସୀ ମୋର୍ ଲାଗି ଉଇଲ୍ ଉଚଲେ ଦଉଛନ୍, ଉଇଲ୍ ଦୁରା ଦେ ଉଚଲେ ଦେମି, କେତେ ଉଚଲାବୁ ବୋଇଲେ। ଆଉ ଇଟା ଉଚଲେ ଦଉଛନ୍, ଲେସୁନ୍ ବି ମୋର୍ ମାଉସୀ ଉଚଲେ ଦେଇଛନ୍। ଆଉ ହେନ୍ତାନ ମା ମାଉସୀ ମାନେ ସେ ଝିଅର୍ କେନ୍ତା କଲେ ସୁବିଧା ହେବା ସେ ଚିନ୍ତାରେ ଥିସନ୍ ଖାଲି। ଆପଣମାନଙ୍କୁ ତ ମୁଇଁ ସବୁବେଲେ ଦେଖାସି, ମୋର୍ ମା ବି ଯେଭେ ଆସ୍ଲେ ଖାଲି ଏନ୍ତା ସବୁ ଉଚଲି ଉଚଲା କରି ରେଡ଼ି କରି କରି ଯାଏସନ୍। ଆଉ ଇଟା ଆମର୍ ବିରି ବରା ଛନା ହଉଛେ, ତାପରେ ମସଲା ବରା ଛାନ୍ମା ଆମେ। ମସଲା ବରା ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ହେ ଆଲୁ ମସଲାକେ ହେନ୍ତା ଗୋଲ୍ ଗୋଲ୍ କରିଦେମା। ଆଉ ଆମର୍ ପିଠଉ ଟିକେ ମୁଟା ଥିଲା ତ ଆଉ ଟିକେ ପାଏନ୍ ଦେଇକରି ଆମେ ଆଉ ଟିକେ ପାଣିଆ କର୍ମା। ବେଶୀ ପାଣିଆ ନି କରୁ, ଆଲୁ ଚପ୍ ଟାଇପ୍‌ର ହେବା ବେଟର୍। ଆଉ ହେଥିରେ ବୁଡ଼େଇ କରି ଛାନ୍ମା, ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ବନାସନ୍ କେଁ, କମେଣ୍ଟ କରବେ, ନି ବନାନ୍ ବେଲେ ଘେ ଟ୍ରାଏ କରବେ, ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ବିରି ବରା କେନ୍ତା ମସ୍ତ ହେଇଛେ, ବହୁତ ଟେଷ୍ଟି ଲାଗୁଥିଲା ବିରି ବରା, ପୁରା ୟମ୍ମି ହେଇଥିଲା। ଆଉ ଟମାଟୋ ଖଟା ସାଙ୍ଗେ ମସ୍ତ ଲାଗୁଥିଲା ବିରି ବରା ଆଉ ଟମାଟୋ ଖଟାର କମ୍ବିନେସନ୍। ବେହେରା ଆଜ୍ଞାକେ ବହୁତ ଭଲ୍ ଲାଗ୍ସି ଟମାଟୋ ଖଟା ସାଙ୍ଗେ, ଆଉ ଚଟନି ସାଙ୍ଗେ ତାହାକୁ ଭଲ୍ ନି ଲାଗେ, ଖଟା ପସନ୍ଦ କରସନ୍। ଆଉ ଇଟା ବିରି ବରା ହେଇଗଲା, ମୁଇଁ କାଢ଼ି ଦଉଛେଁ। ତାପରେ ମୋର୍ ମା ମସଲା ବରା ବନାବେ। ଆପଣମାନେ ଦେଖୁନ୍ ଆଉ ଭିଡ଼ିଓ ଏନ୍ଜୟ କରୁନ୍, କଣ୍ଟିନ୍ୟୁ କରୁନ୍ ଆପଣମାନେ ଭିଡ଼ିଓ। ଆଉ ଇଟା ବେହେରା ଆଜ୍ଞାକେ ଦେଇଦେନି ଖାଇବାର୍ ଲାଗି, ପହେଲା ଛାନଲାକେ ବେହେରା ଆଜ୍ଞା ଖାଇବେ। ଆଉ ନେଇ ଛାଡ଼ବେ ମୋର୍ ମା ମୋର୍ ମାଉସୀ ଘରକେ। ମୋର୍ ମା ଘରକେ ଯିବେ ମୋର୍ ମାଉସୀ, ମୋର୍ ମା ଘରେ ରହେବେ ବେଲେ ହେ ଦୁଇପହର୍ ତ ଖାଇକରି ତାପରେ ବାହାରବେ ବୋଲୁଥିଲେ। ତ ହେନ୍ତା ଏଇଟା ବେହେରା ଆଜ୍ଞା ଆମର୍ ଖାଉଛନ୍, ବହୁତ ଟେଷ୍ଟି ଲାଗୁଛେ ବୋଲୁଥିଲେ, ବହୁତ ବଢ଼ିଆ ହେଇଥିଲା ଆକ୍ଚୁଆଲି ବିରି ବରା। ମୁଇଁ ଇଟା ଭଏସ୍ ଓଭର୍ କରୁଛେଁ, ଦେଖଲା ବେଲେ ମତେ ବହୁତ ମନ୍ ଲାଗୁଛେ ଆଉ ଥରେ ଖାଇବାର୍ ଲାଗି। ବାକି କାଁ କରବେ, ବିରି ବରା ଖେଇଦେନି ଆଉ ମୋର୍ ଖାଁସି ପୁରା ବଢ଼ି ଯାଇଛେ ଫ୍ରେଣ୍ଡ ମାନେ, ବହୁତ ପୁରା। ଆଜି ତ ଏତେ ଜୋର୍ ଖାଁସି ହେଲା ଯେ ପୁରା ନି କହୁନ୍ ନ। ମତେ ଭଲ୍ ନି ଲାଗବାର୍ ବିଲକୁଲ୍ ବି, ପୁରା ଖାଁସି ଖାଁସି କରି ଦୁର୍ବଲ୍ ଲାଗି ଯାଉଛେ। ବାକି କାଁ କରବେ, ଏତେ ଟେଷ୍ଟି ଟେଷ୍ଟି ଜିନିଷ୍ ବନଲେ ତ ଖାଇବାର୍ କେ ମନ୍ ଲାଗବା ଏକା। ଦେଖୁନ୍ କେତେ ୟମ୍ମି ଦିଶୁଛେ ଆମର୍ ମସଲା ବରା, ବହୁତ ଭଲ୍ ଲାଗ୍ସି। ଆପଣମାନେ ଘେ ଟ୍ରାଏ କରବେ। ଦେଖୁନ୍ କେତେ ସୁନ୍ଦର୍ ଦିଶୁଛେ। ବାକି କାଁ କରବେ, ଖେଇ ଦେଇଛେଁ ଆରୁ ଫଲ ଭୋଗ କରୁଛେଁ ଇହାଦେ। ଖାଏଲା ବେଲେ ଟୁଣର୍ ସ୍ୱାଦ୍ ଥି ଖେଇ ଦେଇଛେଁ। ଆଉ କାଁ କରବେ, ହେନ୍ତା ହେସି, ଘାଏ ଘାଏ ମନ୍ ଲାଗ୍ସି ଖାଏବାର୍ ଲାଗି, କାଁ କର୍ମା କହୁନ୍। ଆଉ ଇଟା ବେହେରା ଆଜ୍ଞା ଖଉଛନ୍। ଦେଖୁନ୍ ମସଲା ବରା କେତେ କ୍ରିସ୍ପି ହେଇଛେ ଆଉ କ୍ରଞ୍ଚି ହେଇଛେ ପୁରା। ଆପଣମାନେ ତ ଦେଖିଲେ। ଆପଣମାନେ ଘାଏ ବନାବେ ଆଉ ଏନ୍ଜୟ କରବେ ଆର୍ ମତେ କମେଣ୍ଟ କରବେ କେନ୍ତା ବନଲା ଯେ। ଆଉ ଠିକ୍ ଅଛେ, ଆପଣମାନେ ଭିଡ଼ିଓ ଲାଷ୍ଟ ତକ୍ ଏନ୍ଜୟ କରୁନ୍। ଆଉ ଆମର୍ ଭିଡ଼ିଓ ମାନେ ଭଲ୍ ଲାଗୁଛେ ବେଲେ ଲାଇକ୍ କରିଦେବେ ଆଉ ସେୟାର କରିଦେବେ ଟିକେ, ଆଉ କମେଣ୍ଟ କରବେ ମତେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟା ବି ଦବେଇ ଦେବେ। ଠିକ୍ ଅଛେ, ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବହୁତ ସାରା ଧନ୍ୟବାଦ ଆପଣମାନଙ୍କୁ। Thank you so much. ଫେର୍ ଗୁଟେ ନୂଆ ବ୍ଲଗ୍ରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।